Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ମୋର୍ ଦିହ ଖାଲି ଖରାପ ଅଛେ କହୁନ୍ ତ, ସେମାନେ ଭଲ୍ ଅଛନ୍। ଆଉ ଆଜି ହଉଛେ ସଣ୍ଡେ, ତ ଚାଲୁନ୍ ସଣ୍ଡେ ଦିନରେ ମୁଇଁ କାଣା କରୁଛେଁ କାଣା ନାଇଁ ସବୁ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ତ ମୁଇଁ ସକାଲର ଘରର କାମ ସବୁ ସାରି କରି, ନାସ୍ତା ପତର ସବୁ ସାରି କରି ଭାତ ବସେଇଛେଁ ମୋର୍ ଏକଲା ଲାଗି ଇଟା, ସେମାନେ ଯାଇଛନ୍, ତ ଦେଖି ପାରୁଥିବେ। ଭାତ ବସେଇଛେଁ ମୋର୍ ଲାଗି, ତାକର୍ ଲାଗି, ତାକର୍ ଲାଗି କହୁଛେଁ, ମୋର୍ ଲାଗି। ସେମାନେ ଯାଇଛନ୍ ଡ୍ୟୁଟି, ତ ସେମାନେ ଆଜି କମ୍ପାନୀରେ ଖାଇଦେବେ। ତ ମୁଇଁ କହେସି ସବୁଦିନେ ଯେ ଟିଫିନ ବନେଇଦେବି, ନେଇକରି ଯିବ ବୋଲି କହିଲେ କାଁ କହେବେ, ଥାଇ ଦିଅ, କେତେ ହଇରାଣ ହେବାର ଲାଗ୍ସି ପରେ, ହେନ୍ତା କହେସନ୍। ତାକର୍ ସୁରେ ରାନ୍ଧଲେ ମୁଇଁ ହେଲେ ମୋର୍ ଲାଗି ରାନ୍ଧି ପକାତି କିନି କହନ୍। ମୁଇଁ ଏକଲା ଥିଲେ ମତେ କିଛି ବି ରାନ୍ଧି କରି ଖାଇବାର ଲାଗି ଇଚ୍ଛା। ଜବରଦସ୍ତି ମାନେ ଭାତ ଖାଇବାର ଆଏ ବୋଲି କରି ଖାଉଛେଁ, ନାଇହେଲେ ମୋର୍ ହିସାବେ ମୁଇଁ ନି ଖାଏତି। ତ ଏକଲା ଲାଗି କିଏ ରାନ୍ଧତା ଆଉ ଖାଏତା କହୁନ୍ ତ, କିଛିଟା ଟିକେ ଖାଇଦେତି ଆଉ ରହିଯାଏତି। ଗାଲି ଲାଗବେ ହେନ୍ତା କରଲେ, ସେଥିର୍ଲାଗି ବୋଲି ଦୂରେ ରାନ୍ଧୁଛେଁ। ତ ଆଉ କାଁ ଶୁନ୍ କି ଆଜିକା ମୁଇଁ ରାନ୍ଧମି ଅଣ୍ଡା ତରକାରୀ କହୁନ୍ ତ। ତାକର୍ ତ ଜେନେରାଲ ସିଫ୍ଟ, ମୁଇଁ କାଣା ଆନବି କହୁନ୍, ବେଲ୍ ହଉ କା ହେବା ହେଲେ ବନା ହେବା ଆଜିକା ଗୁଟେ ସ୍ପେଶାଲ ଜିନିଷ। ଆଉ ଗୁଟେ କିନି, ଆଉ ଗୁଟେ କଥା କହୁଛେଁ, ମୋର୍ ପାସ୍ କିନି ଗୁଟେ ପାର୍ସଲ ଆସିଛେ। ସେ ପାର୍ସଲ ମୁଇଁ ଆପଣମାନଙ୍କୁ, ମୁଇଁ ଅନବକ୍ସିଂ କରି ଦେଖଲି ନ କହୁନ୍ ତ, ଆପଣମାନଙ୍କର ସାଙ୍ଗେ ସେୟାର କରମି ସେଟା। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍। କେତେବେଲେ ବି ମୁଇଁ ମଝିରେ କି ଲାଷ୍ଟରେ ବି ମୁଇଁ ଅନବକ୍ସିଂ କରି କରି ଆପଣମାନଙ୍କୁ ସେଟା ଦେଖେଇଦେବି, କାଣା ମଗେଇଛେଁ କାଣା ନାଇଁଟା। ତ ଥାଉନ୍ ଆମର ଭିଡିଓ ଥି ଜୁଡ଼ି ହେଇକରି। ତ ଚାଲୁନ୍ ଆମର ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ କଣ୍ଟିନ୍ୟୁ ଥାଅ। ଆଜି ପୁରା ଦିନ ମୁଇଁ କାଣା କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି କପଡ଼ା ଲତା ଧୋଇବାର ଥିଲା, ବାକି ମୁଇଁ କପଡ଼ା ଲତା ନି ଧୋଇ। କାଁ ହେଲା ଯେ କି ଆମର ଆଡ଼େ ବାଦଲିଆ କରୁଥାଏ, ବର୍ଷା ବି ହଉଥାଏ। ତ ଏଛନିକା ଖରା ଦି ଦେଲାନ, ଆପଣମାନଙ୍କୁ ପାଗ ବି ଦେଖାମି। ତ ଥାଉନ୍ କଣ୍ଟିନ୍ୟୁ ହେଇକରି। ତ ଫ୍ରେଣ୍ଡସ୍, ମୁଇଁ ଇଟା ରାନ୍ଧି ବାଢ଼ି ସାରଲି, ଆଉ ଇଟା ଦେଖି ପାରୁଥିବେ ଆମର ଆଡ଼େ କେନ୍ତା ପାଗ କରିଛେ ଯେ ମୁଇଁ ପାଗ ଟିକେ ଆପଣମାନଙ୍କୁ ସେୟାର କରିଦେଉଛେଁ। ଦେଖୁନ୍, ସକାଲେ ବର୍ଷା ହଉଥିଲା, ଦୁଇପହରିଆ ଟିକେ ହାଲକା ଖରା ଦେଲା, ତାରପରେ ଫେର୍ ଘାଏ, ମାନେ ବାଦଲିଆ ପାଗ କରଲା ଏନ୍ତା ପୁରା। ତ ପଙ୍ଖାର ଆୱାଜ ଆଉଥିବା ଟିକେ, ମାନେ ସେଟା ଇଗ୍ନୋର କରିଦେବେ। ଆଉ ଆମ୍ ଗଛେ କେତେ ଆମ୍ ଫଲିଛେ ମୁଇଁ ଦେଖଉଛେଁ ଆପଣମାନଙ୍କୁ। ଦେଖ, ପୁରା ବହୁତ ସାରା ଆମ୍ ଫଲିଛେ। କେନ୍ତା ଇଟା ଏନ୍ତା ଲାଇଟିଂଟା ଦିଶୁଛେ ଯେ କି ଜାନି ବୁଆ, ମୁଇଁ ତ ଜାନି ନି ପାରବାର୍। ଏନ୍ତା ତ ନି ଦିଶବାର କଥା। ଇଟା ସେ ମାନେ ମେଘର ବାଦଲର ତାର ଲାଇଟିଂ ଏ କହୁନ୍ ତ। ତ ଦେଖି ପାରୁଥିବେ ଆମର ଆଡ଼େ ପାଗ ହିଁ ଏନ୍ତା ଦିଶୁଛେ। ତ ଦେଖୁନ୍ ଭିଡିଓ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଏଛନିକା ଆମର ଆଡ଼େ ପାଗ କେନ୍ତା କରିଛେ ଯେ, ବର୍ଷା ବି ଟିକେ ଟିକେ ପକଉଥିଲା ଆଉ ରନ୍ଧା ବଢ଼ା କରି ସାରିଲିନ। ତ ଏଛନିକା ଯାଉଛେଁ, ଟିକେ ଭିଡିଓ ଏଡିଟିଂ ଅଛେ, ସବୁ ସାରସି। ଆଉ ଫେର୍ ମୁଇଁ ଖାଇଲା ବେଲେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଖାଲି ଅଣ୍ଡା ତରକାରୀ ଆଉ ଭାତ ବନେଇ ଦେଇଛେଁ। ତ ମୁଇଁ ଆଜ୍ ରାନ୍ଧବାର୍ କିଛି ବି ସେୟାର ନି କରି କହୁନ୍ ତ, ହେବା ହେଲେ ବେଲୁକା ଗୁଟେ ଜିନିଷଟେ ବନାମି, ତ ସେଟା ଫୁଲ୍ ରେସିପି ଆପଣମାନଙ୍କୁ ଦେମି, ଆପଣମାନେ ପାଇଯିବେ। ଚାଲୁନ୍ ଫେର୍ ପରେ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ଟିକେ ଯାଉଛେଁ ଶୁଇ ପଡ଼ବି, ଭିଡିଓ ଏଡିଟିଂ କରମି, ଭିଡିଓ ଅପଲୋଡ କରିଦେବି, ଶୁଇ ପଡ଼ବି। ଆଉ ତାରପରେ ଉଠବି ଆଉ ଖାଇବି 1:30 ବଜେ। ଚାଲୁନ୍ ପରେ କଥା ହେମି। ଏଛନିକା ଟାଇମ୍ ହଉଛି 12:30। ତ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛନି ମୋର୍ ହଜବେଣ୍ଡ ଡ୍ୟୁଟି ଯାଇଥିଲେ ସକାଲୁ 8 ବଜାନୁ ଯେ 5 ବଜେ ଆସିଛନ୍। ତ ଏଛନିକା ମୁଇଁ କାଣା ବନେଇଛେଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ଦେଖଉଛେଁ, ଆପଣମାନେ ଦେଖୁନ୍। ତ ଚାଲୁନ୍, ବ୍ୟାକ୍ କ୍ୟାମେରା କରୁଛେଁ ଆଉ ଦେଖଉଛେଁ। ଆଉ ଗୁଟେ ସେ ପାର୍ସଲ ମଗେଇଥିଲି କହୁଛେଁ, ନୁହେଁ ଦେଖେଁ ଟିକେ ଦେଖାମି, ଏଛନିକା ରହୁନ୍ ଆପଣମାନେ। ବ୍ୟାକ୍ କ୍ୟାମେରା କରି ଦେଖଉଛେଁ ଦୁହିଟା। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ମୋର୍ ହଜବେଣ୍ଡ ଜେନେରାଲ ସିଫ୍ଟ ନୁ ଆସଲା ପରେ ମୁଇଁ ତାଙ୍କର୍ ଲାଗି ଚାଟ୍ ବନେଇକି ରଖିଥିଲି। ସେ ଆସଲେ, ଗାଧଲେ, ବୁଲଲେ, ଆଉ ଇଟା ଚାଟ୍ ରେଡି କରି ରଖିଥିଲି। ପିଆଜ ସବୁ ଦେଇ ଦେଇଛେଁ ତଲେ ଆଉ ଉପରେ ମିକ୍ସଚର ସେ ଫାପଡ଼ି କରି ଦେଇ ଦେଇଛେଁ କହୁଁ ତ। ଆଉ ଅଣ୍ଡା ବି ଦେଇଛେଁ, ଦୁଇ ଲୋକ ଗୁଟେ ଗୁଟେ ଅଣ୍ଡା ଦେଇଥିଲେ, ଏଟା ଗୁଟେ ଅଣ୍ଡା ଥିଲା ସେ ଏଟା। ଆଉ ଗୁଟେ ଇଟା ମୁଇଁ ଗୁଟେ ପାର୍ସଲ ମଗେଇଛେଁ, ଦେଖି ପାରୁଥିବେ, ଫ୍ଲିପକାର୍ଟ ରୁ। ତ ଇଟା ମୁଇଁ ଗୁଟେ ମୋର୍ ଲାଗି ଭେଣ୍ଟି, ମୁଇଁ ନି ମଗେଇ, ସେମାନେ ନିଜେ ମଗେଇ ଦେଇଛନ୍ କହୁନ୍ ତ। ତ ଇଟା ଗୁଟେ ଭେଣ୍ଟି ମଗା ହେଇଛେ ମୋର୍ ଲାଗି। ମୋର୍ ପାଖେ ଭେଣ୍ଟି ନିନ, ମାନେ ଅଛେ, କିନ୍ତୁ କିନି ଏନ୍ତା କାହିଁ ଗଲେ ଆଲେ ଧରବାର୍ ଲାଗି ନିନ। ନାହେଲେ ଏନ୍ତା ବଜାର ଯିବି କି କେନ୍ ଠାନ୍କେ ବୁଲି ଗଲେ ସେନ୍ତାଟା ଅଛେ, ଯାତ୍ରା ଦେଖି ଯିବାର୍ ଲାଗି ଧରବାର୍ ଲାଗି ଅଛେ, କିନ୍ତୁ ମୁଇଁ କାହିଁ ଘର୍ ଯିବି ଆଇବି ସେ ସବୁ ଲାଗି ବୋଲିକରି ନିନ। ତ ମୁଇଁ ଇଟା ଗୁଟେ ଭେଣ୍ଟି ମଗେଇଛେଁ, ତ ସବୁ ସାମାନ ଧରି କରି ଯିବ, ତ କାଏଁଥି ଧରବ? କପଡ଼ା ଲତା, କସ୍ମେଟିକ୍ ସବୁ ସାଙ୍ଗେ ଧରି ନି ହୁଏ ନା, ଅଲଗା ଅଲଗା ଧରି ଲାଗ୍ସି। ସେଥିର୍ଲାଗି ବୋଲିକରି ମୁଇଁ ଗୁଟେ ମାନେ ଏନ୍ତା ଭେଣ୍ଟି ମଗେଇଛେଁ। ତ ଛୋଟ ଭେଣ୍ଟିଟେ ବି ମୋର୍ ଆଶା ଅଛେ, ତ ମଗାବି ମୁଇଁ। ତ ଦେଖିପାରୁଥିବେ, ପୁରା ବହୁତ ଭଲ୍ ଆସିଛେ, ପୁରା ଚେନ୍ ମାନେ ବି ବହୁତ ସ୍ମୁଥ, ମାନେ ନରମ ଅଛେ, ଠିକ୍ ଅଛେ। ମତେ ତ ବହୁତ ଭଲ୍ ଲାଗଲା। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରିଦଉଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲୁନ୍, ଦେଖା କରମା ଫେର୍ ଗୁଟେ ନେକ୍ସଟ ଭିଡିଓରେ।